ହ୍ୟାପି ଦିୱାଲୀ ସାଙ୍ଗମାନେ ସମକୁ। ଆଉ ଦେଖୁନ୍, ମୋର୍ ଫଟକା ଜଲାବାଟା ନାଇଁ ଇଟା, ସରସରୀ ହିଁ ଜଲାସି ମୁଇଁ। ଦିନ ହେଲା ରଙ୍ଗୋଲି, ରଙ୍ଗୋଲି, ରଙ୍ଗୋଲି। ରାତି ହେଲା ଦିୱାଲୀ, ଦିୱାଲୀ, ଦିୱାଲୀ। ଦିନ ହେଲା ରଙ୍ଗୋଲି, ରଙ୍ଗୋଲି, ରଙ୍ଗୋଲି। ରାତି ହେଲା ଦିୱାଲୀ। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଶା ଯେ ଭଲ୍ ଥିବେ, ଆମେ ବଢ଼ିଆ ଅଛୁଁ। ଆଉ ଆଜି ହଉଛେ ଶୁଭ ଦୀପାବଳି, ତ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ପରିବାର ସମସ୍ତଙ୍କ ତରଫରୁ ବହୁତ ସାରା ଶୁଭେଚ୍ଛା, ବହୁତ ସାରା ଶୁଭକାମନା। ସମସ୍ତଙ୍କୁ ହାପି ଦିୱାଲୀ। ଆଉ ଆପଣମାନେ କେନ୍ତା ମାନୁଛନ୍ କହେବେ ହେଲା, ଆମେ ତ କେନ୍ତା ହିସାବେ ମନାମୁଟା ଆପଣମାନଙ୍କୁ ଭିଡ଼ିଓ ଦେଖାମୁ। ତ ଆଜି ଦିୱାଲୀରେ ଯେନ୍ଟା ସ୍ପେସିଆଲ ବନୁଛେ, ଖିରି। ଖିରି ବନାମି ଆଜିର୍ ମୁଇଁ। ଦେଖୁନ୍, ଚାଉଲ୍ ଖିରି ତ ଆମେ ସବୁବେଲେ ଖାଉଛୁଁ, ତ ଆଜିର୍ ମୁଇଁ ଖିରି ବନାବାର୍ ଲାଗି ଯାଉଛେଁ, ସାବୁଦାନା ଖିରି ହେଲା। ସାବୁଦାନାକେ ଯେନ୍ଟା କି ମୁଇଁ ବୁତରେଇ କରି ରଖିଦେଇଛେଁ, ସେଟା ବୁତରି ବି ସାରିଲାନ, ବେଲାକେ ବୁତରେଇଥିଲି ହେଲା। ହେତିକାଟା 5 ବଜିଲାନ, ଯେନ୍ଟା କି ଖିରି ବନାବାର୍ ଲାଗି ମୁଇଁ ତିଆରି କରୁଛେଁ। ଆଉ ତୁନ୍ ବନବା ଆଜିର୍ ମଟର ପନିର। ତ ମଟର ପନିର ବି ଅନା ହେଲାନ, ଇହାଦେ ଏଇଟା ଯେନ୍ଟା ସବୁ ସାମାନ ନେଇକରି ଆସଲେ, ତ ଜୁଗିଥିଲି କେତେବେଲେ ଆଇବେ ବନାମି କହିକରି, ତ ଇହାଦେକେ ସବୁ ସାମାନ ଆନଲେ। ତ ମଟର ପନିର ବନା ହେବା ତୁନ୍ଟି, ଆଉ ପୁରୀ ବନା ହେବା, ଆଉ ମିଠାରେ ଯେନ୍ଟା କି ଖିରି ବନା ହେବା, ସାବୁଦାନା ଖିରି। ତ ସାବୁଦାନା ଖିରି ଲାଗି ଦେଖୁନ୍, ଏଟା ବାଦାମ ଯେନ୍ଟା କି ଏଟା ମୁଇଁ କୁଟି କୁଟି କରି ରଖିଦେଇଛେଁ। ଆଉ ଏଟା ଗୁରସ୍ ଆନିଛନ୍ ଇହାଦେକା, ଏଟା ଫାଡ଼ି କରି ଯେନ୍ଟା କି ଇହାଦେକା ଗୁଟେ ଜାଗାରେ ଯେନ୍ଟା କି ଫୁଟାମା। ତ ଗୁରସ୍ ଫୁଟୁଥିବା ଆଉ ସାବୁଦାନାକେ ଦେବାର ଅଛେ, ଆଉ କିଛି ନି, ଖାଲି ଫୁଟି ଫୁଟି ଏଟା ହେବା। ଆଉ ତାରପରେ ସେଠି ନଡ଼ିଆ ବି କାଟି କାଟି ଛୋଟ ଛୋଟ ଟୁକୁଡ଼ା ଟୁକୁଡ଼ା କାଟି କାଟି କରି ଦେମା। ଆଉ ଇଲାଚି, ଚିନି, ଏଟା ମାନେ ସବୁ ଦିଆହେବା। ତ ଆସୁନ୍ ଆପଣଙ୍କୁ ବତାମି କେନ୍ତା ହିସାବେ ମୁଇଁ ସାବୁଦାନା ଖିରିକେ ବନାମି ଯେ, ଆଉ ଆପଣମାନେ ବି ନିଶ୍ଚୟ ଟ୍ରାଏ କରିବେ ହେଲା, ବହୁତ ବଢ଼ିଆ ବନସି, ମସ୍ତ ଲାଗ୍ସି ପୁରା। ତାପରେ ଦେଖୁନ୍, ଏଟା ଗୁରସ୍କେ ଏଟା ଦେଇ ଦଉଛେଁ ଗୁଟେ ଜାଗାରେ, ଗ୍ୟାସ୍କେ ନି ଜଲାତେ, ଜଲାମି। ଆଉ ଗୁରସ୍କେ ଦେଇକରି ଫେର୍ ଜଲାମି କହିଲି ନା ଜଲାତେ। ତ ଦେଖୁନ୍, ଏଟା ଗ୍ୟାସ୍ ଜଲେଇଦେଲି। ତ ଯେତେବେଲେ ତକ୍ ଗୁରସ୍ଟା ଫୁଟୁଥିବା, ସେତ୍କି ବେଲେ ତକ୍ ମୁଇଁ ତିଆରି କରିଦଉଛେଁ। ଦେଖୁନ୍, ଏଟା ଲବଙ୍ଗ, ଇଲାଚି ହେଟେ କରି ସେଟା କୁଟି କୁଟା କରି ଥୋଇଦେମି କହ ତ। ବାଦାମ ସାଙ୍ଗେ ହିଁ ରଖିଦେଇଥିମି। ସବୁ ସଜବାଜ କରିନେଇଥିଲେ ତ ଗଲା, ହରବର ହରବର ହେବା କିନି। ତ ଏଇଟା କୁଟି ଦଉଛେଁ ଇହାଦେକା। ଭଲ୍ ଲାଗ୍ସି ଇଲାଚି ଲବଙ୍ଗର ଫ୍ଲେଭରଟା। ତାରପରେ ଏଇଟା ଦେଖୁନ୍, ସାବୁଦାନା ପୁରା ଏନ୍ତା ବିଲି ଯାଉଛେ। ଯେତ୍କି ସାବୁଦାନା ଥିବା କିନି ହେତ୍କି ହିଁ ପାଏନ୍ ଦେବେ। ଆଉ ପୁରା ମସ୍ତ ପୁରା ବଡ଼ଖା ବଡ଼ଖା ହେଇକରି ଫୁଲିକରି କିନି କେତେଟେ ହେଇଯାଏସି। ତ ଦେଖୁନ୍, ଏଟା ପୁରା ଚାମଚ ଥି ଅଲଗେ ଅଲଗେ ଦଉଛେଁ। ଦେଖୁନ୍, ପୁରା ଛର୍ରେଇ ହଉଛେ ସାବୁଦାନାଟା। ଏନ୍ତା ପ୍ରକାର ଛର୍ରେଇ ହଉଥିବାର କଥା। ଲଟକା ଚିଟକା ହେଲେ ଫେର୍ ଭଲ୍ ନା ହୁଏ, ଖିରିଟା ବଢ଼ିଆ ନା ବନେ। ଆଉ ଏନ୍ତି ବି ପାଏନ୍ଟା ଶୁଖିଗଲେ ଯେନ୍ତା ହେଲେ ବି ତ ସେଟା ଛର୍ରେଇ ହେସି କହ। ତାପରେ ଏଇଟା ଦେଖୁନ୍, ସେ ଗୁତିକି ନିହି ଫୁଟେ ବେଲେ ଏ ଗୁତିକି ପନିରକେ କାଟି କୁଟା କରି ଥୋଇ ଦଉଛେଁ। ପିନ୍ସି ଆମର ପୁରା ଲଗ ଲଗେଇ ଯାଉଥିଲା, କେତେବେଲେ ପନିର କାଟବୁ, କେତେବେଲେ ପନିର ତୁଇ ରାନ୍ଧବୁ କହିକିରି ସେ ଗାକ ଦେଖି ଯାଉଥିସି ରନ୍ଧା ଘରକେ। ତ ଦେଖୁନ୍, ଏଟା ଗୁରସ୍ ଫୁଟି ଯାଇଥିଲା ନ, ତାପରେ ଇହାଦେକା ଦେଇ ଦଉଛେଁ ସାବୁଦାନାକେ। ଆପଣମାନେ ଚାହେବେ ତ ସାବୁଦାନାକେ ପହେଲାନୁ ପାଏନ୍ ଥି ବି ଟିକେ ଫୁଟେଇ ପାରବେ, ତାପରେ ବି ଗୁରସ୍ ଦେଇ ପାରବେ, ଯେନ୍ତା ଚାଉଲ୍ ଖିରି ବନା ହେସି। ଆଉ ଏଟା ଦେଖୁନ୍, ପୁରା ମସ୍ତ ପୁରା ଫୁଟି ଯାଇଥିଲା ନ, ଆଉ ଟିକେ ଏଟା ହେବାର୍ ଥିଲା କହ ତ। ଆଉ ଏଟା ପୁରା ପାନିଆ କରି କରି ଯେନ୍ଟାକି ଉତରାବାର୍ ଥିସି, କାଏଁ ବେଲେ, ବହଲ୍ ହେଇକରି ଫିର୍ ମାଢ଼ି ଆସି ନା ପଛେ। ତ ଦେଖୁନ୍, ଏଟା ମସ୍ତ ଖଲଖଲାନ ଫୁଟି, ତାପରେ ଦେଇଦେଲି ଚିନିକେ। ଏଟା ପୁରା ସହଜ୍ ଏ, ଏଥି ବେଶୀ କିଛି ହେନ୍ତା କିଛି କରବାର୍ ଲାଗି ନାଇଁ ପଡ଼େ, ଘାଏ ନ ହେଇଯାଏସି। ତାପରେ ଏଇଟା ଦେଇଦେଲି, ଦେଖୁନ୍, ଏଇଟା ବାଦାମ ଆଉ ଲବଙ୍ଗ, ଇଲାଚି ଯେନ୍ଟା କୁଟିଥିଲି। ଆପଣମାନେ ଚାହିଁବେ ତ କାଜୁ କିସମିସ୍ ଦେଇପାରବେ। ଛୁଆମାନଙ୍କୁ କିସମିସ୍ ପସନ୍ଦ ନି, ସେଥିଲାଗି ନାଇଁ ଦେଲି, ମୁଇଁ ବାଦାମ ଦେଇଦେଲି। ଆଉ ଏଥି କିନି ମିଲ୍କ ମେଡ୍ ବି ମିଶେଇ ପାରବେ, ଆଉ ଖିରି ମିକ୍ସ ଯେନ୍ଟା ହେଟା ମାନେ ବି ଦେଲେ କିନି ବହୁତ ବଢ଼ିଆ ଲାଗ୍ସି, ଟେଷ୍ଟଟା ପୁରା ଆହୁରି ବଢ଼ିଆ ଲାଗ୍ସି। ତ ଆନବ କହିଥିଲି, ଭୁଲିଗଲି ଦୁକାନର ଭିଡ଼ ଲାଗି ବୋଲିକରି। ତ ସାଙ୍ଗମାନେ ଦେଖୁନ୍, ଆମର ସାବୁଦାନା ଖିରି ଇଟା ହେଇଗଲାନ ରେଡି। ଆଉ ନଡ଼ିଆ ଫଟଉଛନ୍ କହ ତ, ତାର ଉପରେ ଆଡ଼େ କାଟି କାଟିକରି ତାର ଉପରେ ଦେଇଦେମୁ ଇଟା। ଆଉ କୁରିକିରି ଦେଇ ପାରବେ, କାଟିକି ଦେବେ। କାଟିକି ଦେଲେ କାଣା ହେସି, ସାବୁଦାନା ଖିରି ଦେଲେ ଖାଇବେ କିନି ମୁହେଁ ଚବେଇ ହଉଥିଲେ ଭଲ୍ ଲାଗ୍ସି। ତ ଇଟା ହେଇଗଲାନ ରେଡି। ଆଉ ଟିକେ ପାନିଆ କରି ଏନ୍ତା ଉତରାବେ, ବହଲ୍ କରିକି ଉତରାଲେ କାଣା ହେବା, ପୁରା ଭଲ୍ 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 ହେଇକରି ମାଢ଼ି ଯାଏସି କିନି, ବେଲେ ଭଲ୍ ନା ଲାଗେ। ଆଉ ଏନ୍ତା ଝୋଲ୍ ଝୋଲ୍ ଟାଇପ୍‌ର ଖାଇବେ କିନି ଚାମଚ ଥି, ଖାଇବେ କି ପିଇବେ ବୋଲ, ପିଇଲେ ବି ବହୁତ ବଢ଼ିଆ ଲାଗ୍ସି, ମସ୍ତ ଲାଗ୍ସି ପୁରା। ଘାଏ ବନେଇ ଦେଖିବେ ଆପଣମାନେ, ଟ୍ରାଏ କରି ଦେଖିବେ ହେଲା। ତାପରେ ଦେଖୁନ୍, ଏଟା ପନିର ଛାନି ପକାଲି, ଆଉ ଏଟା ଚନାକେ ସନ୍ତୁଲୁଛେ ଆହାରିକା। ଏଟା ହେଇ ସାରିଲା ପରେ, ମାନେ ପନିରଟା ହେଇ ସାରିଲା ପରେ ପୁରୀ ଛନା ହେବା। ସବୁରେ ଟିକେ ଟିକେ ଦେଖାମି, ସବୁ ଦେଖାଲେ ଭିଡ଼ିଓ ମାନେ ବହୁତ ଲମ୍ବା ଲମ୍ବା ହେଇଯାଉଛି। ତାପରେ ଦେଖୁନ୍, ଏଟା ପନିର ତୁନ୍ଟା ହେଇ ଆସିଥିଲାନୁ। ଏଟା ଆପଣମାନଙ୍କୁ ଭିଡ଼ିଓ ଟିକେ ଦେଖେଇ ଦଉଛେ। ତାରପରେ ଏଗୁ ଦିକେ ପୁରୀ ଛନା ଚାଲିଛେ, ଅଧା ଛାନଲିନ, ଆଉ ହରବର ହରବର କାମ ବୁତାଟା ହଉଥିଲା। ମାନେ ପୂଜାର ଟାଇମ୍ ନାହିଁ ଥାଇ କହ, ତ ଏଟା ଜଲ୍ଦି ଗଲା ମୁଇଁ ବନେଇ ବନା ଦେସି, ଫେର୍ ଛୁଆମାନେ ଖାଇବାର୍ ଲାଗି ହରବରାସନ୍ କହେଲି। ଆଗୁ ଏ କାମକେ କଲି, ତାପରେ ପୂଜାର ଲାଗି ଏନ୍ଟା ସଜବଜ ତିଆରି ଚଲଲା। ତ ସାଙ୍ଗମାନେ ଦେଖୁନ୍, ଇ ଖିରିରେ କିନି ମୁଇଁ ତେଜ୍ ପତର୍ ଦେବାଟା ଭୁଲି ଯାଇଥିଲି। ବେଲେ ଫେର୍ ଆପଣମାନଙ୍କୁ ଦେଖେଇ ସାରିଲି, ସୋ କଲି ବା ତେଜ୍ ପତର୍ ଟା ନା ଦେଇ। ତାରପରେ ତେଜ୍ ପତର୍ ଦେଲି ଆଉ ଫେର୍ ଫୁଟେଇ ଦେଲି ଟିକେ, ଆଉ ତାପରେ ଉତରିଛେ। ପୁରୀ ପୁରା ହେଇଗଲା ସବୁ ରେଡି, ଆମର୍ ପନିର୍ ତୁନ୍ ବି ହେଇଗଲା। ଟିକେ ଝୋଲ୍ ଝୋଲ୍ ଟାଇପ୍‌ର ବନଉଛେ, କାଏଁ ବେଲେ ପୁରୀକେ ବୁଥି ବୁଥି ଖାଇବେ ଛୁଆମାନେ, ତ ଟିକେ ଝୋଲ୍ ଥିବା ଏଇଟା। ତ ସାଙ୍ଗମାନେ, ମୁଇଁ ହେଇଗଲି ରେଡି। ଆଉ ଆଜିର୍ କିନି ଏଇଟା ପୁରା ନୂଆ ଶାଢ଼ୀଟା ପିନ୍ଧିଛେ, ଆଉ ଯେନ୍ଟା କି ମାନେ ହେଇ ଅନଲାଇନ୍ ମଗେଇଥିଲି ଆଉ ମତେ ଦେଇଥିଲେ, ଗୋଟେ ଭିଡ଼ିଓରେ ଆପଣମାନଙ୍କୁ ଦେଖେଇଥିଲି, ସେୟାର କରିଥିଲି ଭିଡ଼ିଓଟା। ତ ଏଟା ପୁରା ମଲ୍ଟି କଲର୍ ବାଲା ଶାଢ଼ୀଟା ଏକଦମ ମସ୍ତ ଅଛି। ଏଟା ବେଶୀ ଦାମ ନୁହେଁ, 500 ଟଙ୍କା ହେନ୍ତା କେତେ ଏ କହ। ଆଉ ବହୁତ ବଢ଼ିଆ ଲାଗୁଛେ ନା ଶାଢ଼ୀଟା? କେନ୍ତା ଲାଗୁଛେ ଯେ କହିବେ। ମଲ୍ଟି କଲର୍ ବାଲା ହାଦେକା ଏଟା ଯେନ୍ଟା କି ଦିୱାଲୀ ଲାଗି ବୋଲିକରି ଏଟା ନୂଆ ବାହାର କରିଛେ, ପିନ୍ଧିଛେ। ଆଉ ବହୁତ ହି ସୁନ୍ଦର ଲାଗୁଛେ। ତାର ସାଙ୍ଗେ ଏଟା ମଲ୍ଟି କଲର୍ ହାରଟା ଅଛି ଯେ ବହୁତ ବଡ଼ଖା ହେଇଯାଉଛେ ନା ସେ ହାରଟା। ତ ମୁଇଁ ଭାବଲି କି ହେତେ ମୋଟାଟା ହାଦେକା ପିନ୍ଧମି ବେଲେ ପୁରା ଏକ ତ ଗୋହୁଦୁଛେ କେତିନ୍ ଜାଡ଼ ମାସ ନାକେ ଏତେ ଗୋହୁଦୁଛେ, ତ ମୋଟାଟା ପିନ୍ଧି ନା ହୁଏ, ତ ସେଥିର୍ ଲାଗି ନା ପିନ୍ଧଲି ହାରକେ। ଆଉ ଏଇଟା ସିମ୍ପଲ୍ ଗୁଟେ ହାର ଯେନ୍ଟା ପିନ୍ଧିଛେ, ମୁଇଁ ଅନଲାଇନ୍ ମଗେଇଥିଲି 2300 ଟଙ୍କା। ତାରପରେ ଏଇଟା ଦେଖୁନ୍, ମଲ୍ଟି କଲର୍ ବାଲା ଏଇଟା ଇୟରିଙ୍ଗସ୍ ଯେନ୍ଟା ମୁଇଁ ମୀନା ବଜାରନୁ ନେଇକରି ଆସିଥିଲି ଜନ୍ମାଷ୍ଟମୀ ବେଲେ, 30 ଟଙ୍କା। ଆଉ ବବିତା ଘରେ ପୂଜା କରି ସାରିଲିନ, ପ୍ରସାଦ ନେଇଛେ ସେ, ଆଉ ଆମେ ପୂଜା ନି କରୁତେ। ତ କହୁଛେ କି ତୁମେ ପୂଜା ନି କର, ଆମେ ପୂଜା କରି ସାରିଲୁନ କହିକି। ଆମେ ଜୁଗିଛୁ ତାହାକୁ। ଦେଖ, ଏଇ 2 ଦିନ କେତେ ଆମେ ଏମିତି ପୂଜା କରିଦେସୁଁ ମା ଝି ମିଶିକରି। ତ ଦିୱାଲୀ ଦିନେ ଯେନ୍ଟା କି ସାଙ୍ଗେ ପୂଜା କଲେ ଭଲ୍ ଲାଗ୍ସି। ତ ଦୁକାନୁ ପୂଜା କରିକରି ଆସୁଥିବେ, ଆଉ ତାପରେ ଆମେ ହାଲକା ପୂଜା କରମୁ। ତ ତାହାକୁ ଅପେକ୍ଷା ରହେଲା କେତେବେଲେ ଆସିବେ ଯେ। ତ ରେଡି ରୁଡା ହେଇକରି ଇଟା ସବୁ ସଜବାଜ କରିଦେଲିନ ପୂଜାର ସାମାନ ବି। ଚାଲୁନ୍, ଆପଣଙ୍କୁ ଟିକେ ଦେଖଉଛେ ପୂଜା ସାମାନ, ତାପରେ ପୂଜା ଘରକେ ନେଇକରି ଥୁଇମି ଆଉ ପୂଜା ପାଠଟା କରମି। ତ ଏଟା ଦେଖୁନ୍, ପଦମ ଫୁଲ୍, ଏଟା ଫୁଲ୍ ଆନିଥିଲି, ଏଟା ଚଉରା ଦେଇ ଦେଇଛେଁ, ଏଥି ଫୁଲ୍ ଅଛେ। ଆଉ ଏଟା ମିଠା ମାନେ କିଛିଟା ଦେଖୁନ୍, ଏଟା ପଞ୍ଚ ପାତ୍ରି ରଖମି କହ ତ, ଷ୍ଟିଲ୍ ଥାଲି ରଖିଦେଇଛେଁ, ଆର୍ ପଞ୍ଚ ପାତ୍ରି ରଖମି। ଏଟା ମିଠା ମାନେ, ଏଟା କାଏ ମିଠା ଗୁଟେ ଆଜି, ଆଉ ବେସନ ଲଡ୍ଡୁ, ଏଟା ଗୁଟେ ଲଡ୍ଡୁ ଦେଖୁନ୍, ବୁନ୍ଦି, ମାନେ କାଜୁ ବର୍ଫି ସବୁ ଆନିଛନ୍। ଆଉ ଏଇଟା ଫଲ୍ ମୂଲ୍‌ରେ ଆହାଦେ ଗାଇଟାକେ କାଟିଦେମି। ଆଘନୁ କାଟିଦେଲେ କଲା କଲା ହେଇଯାଏସି କିନି, ହେଥିଲାଗି ନା କାଟିଥେଇ। ତ ଏଇଟା ସାନ୍ତରାକେ ଉଛଲେ ଦେମି, ଆଉ ସେଉକେ କାଟିଦେମି ଆହାଦେକା। କାଟି କାଟିକରି ନେମି ଆହାଦେକା ସେନକି, ଆଉ ନଡ଼ିଆକେ ସେନ ହିଁ ଫଟାବେ ଭଗବାନଙ୍କ ପାସେ। ତ ଏଇଟା କାଟି କୁଟା ଦେସି, ଆସୁଥିବି ଏଥର। ଆଉ ତାପରେ ଫିର୍ ଆପଣମାନଙ୍କୁ ପୂଜାରଟା ଦେଖାମି ହେଲା। ତାପରେ ଦେଖୁନ୍, ଏଟା ଦୁକାନନୁ ନା ଆସିଥିଲିନ, ଆଉ ସମକର ପୂଜାଟା ସରିଥିଲାନ, ଆଉ ଆମରଟା ଯେନ୍ଟା ବାକି ଥିଲା କହ, ବହୁତ ଜଲ୍ଦି ଜଲ୍ଦି ବି ସମସ୍ତେ ପୂଜା କରିଦେସନ୍ ନା। ଆଉ ଆମରଟା ଦୁକାନକେ ଯାଏସନ୍ ପୂଜା କରି ବେଲେ ଟିକେ ବେଲ୍ ହେସି। ଦୁକାନନୁ ପୂଜା ପାଠ କରିକି ଆଏସନ୍, ତାପରେ ଘରେ କରସୁଁ। ଆଉ ଏକଲା ପୂଜା କରିନେବ ହେଲେ ବୋଲିକରି କହିଲେ ଯେ ମତେ ଭଲ୍ ନା ଲାଗେ, ଦିୱାଲୀ ଏ। ଆଉ ଦିୱାଲୀ ଦିନେ ସାଙ୍ଗେ ପୂଜା କଲେ ବଢ଼ିଆ ଲାଗ୍ସି, ତ ସେଥିର୍ ଲାଗି ନା ମୁଇଁ ଜୁଗିଥିସି। ତ ଏଇଟା ଦେଖୁନ୍, ବୈଠା କଲସ୍ ଯେନ୍ଟା ମଢ଼େଇଦେଲି, ତାରପରେ ଶ୍ରୀ ଗଣେଶାୟ ମା ଲକ୍ଷ୍ମୀଙ୍କୁ ଯେନ୍ଟା କି ଖଟଲିରେ ଯେନ୍ଟା ବସଉଛନ୍ କହ, ଏନ୍ତା ସେ ପୂଜା କରସୁଁ। ଆଉ ଉହ୍ନି ଇଟା ଇଆଡ଼େ କି ଥିଲା ବେଲେ ମୁଇଁ ଭୁଲି ଯାଇଥିଲି ରଖବାର୍ ଲାଗି, ତ ଉହ୍ନିକେ ଇଟା ଉଢ଼େଇ ଦିଅ କହିଲି। ସବୁ ସଜବଜ କରିଥିଲି କହ ତ, ଆସନ୍ ସିଧା ପୂଜା ପାଠ ଇଟା ଆରମ୍ଭ ହେଲା। ତାପରେ ଇଟା ଫୁଲ୍ ଫୁଲା ସବୁ ଆନିଥିଲି, ତ ପୂଜା ପାଠ ଆମେ କରିଦଉଛୁଁ। ଆଉ ପୂଜା ସରିଲା ପରେ ଫିର୍ ତାରପରେ ସବୁ ଆଡ଼କେ ଫିରି ଦିଆ ଜଲା ହେବା, ଯେନ୍ଟା ବୃନ୍ଦାବତୀ ମାନୁ ରନ୍ଧା ଘରେ ସବୁ ସିଢ଼ି ସଜାମୁ ସବୁ ଟିକେ। ତ ଆମେ ତ ଇଟା 31 ତାରିଖକେ ମାନ୍ଲୁ କହ, ଆଜିର୍ 1 ତାରିଖକେ ବି ମାନୁଛନ୍। ଆଜିର୍ ଭଏସ୍ ଓଭର୍ କରୁଛେଁ ତ କହିଦଉଛେଁ ମୁଇଁ। 1 ତାରିଖକେ ବି ଅଧା ସାଇଡ଼୍ରେ ମାନୁଛନ୍, ବାକି ସବୁଆଡ଼େ ତ 31 ତାରିଖକେ ହିଁ ମାନ୍ଲେ, କେତେ ଜାଗାରେ ଏଜକା ମାନୁଛନ୍ ଯେନ୍ଟା। ଇଥର ସବୁ ଦୁଇ ଦିନ ହିଁ ପଡୁଛେ ନା, କାଁ କରବ, ସବୁ ତିହାରଟା ଦୁଇ ଦିନ ହିଁ ମାନୁଛନ୍ ସମସ୍ତେ। ତ ମୁଇଁ ବି ଫୁଲ୍ ଫୁଲା ଚଢ଼େଇଦେଲି। ତାର୍ ପରେ ଆମର୍ ପ୍ରିନ୍ସି ଇଟା ଆସିଛେ ଫୁଲ୍ ଚଢ଼ାବାର୍ ଲାଗି, ଇଟା ପଦ୍ମ ଫୁଲ୍ ଆନିଥିଲେ ତ। ଦିବ୍ୟାଂଶୁ ଘରେ ବି ପୁରା କେତନିଟା ଆନିଥିଲେ କିନି, ବେଲେ ସେମାନେ ବି ଦେଇଥିଲେ ଗୁଡ଼ା ଦୁଇଟା ଚଢ଼ାବ କହିକିରି। ଏଟା ଚଢ଼େଇ ଚଢ଼ା ଦେଲୁ। ଆଉ ଇହାଦେକା ଇଟା ଆରତିର ତିଆରି ଯେନ୍ଟା କରୁଛୁଁ କହ, ଆରତି କରାହେବା। ଆରତି ସରଲା ପରେ ଫିର୍ ଭୋଗ ପ୍ରସାଦ ଛଡ଼ା ହେବା ଯେନ୍ଟା ମା'ଙ୍କର ପାଖେ। ତ ଦେଖୁନ୍, ଆରତି ଫିର୍ ଗାଏଲୁ, ମା ଲକ୍ଷ୍ମୀଙ୍କର ଆରତି। ତ ସେଟାକେ ଆଉ ସାଉଣ୍ଡ କିନା ଶୁନାବା, କାହିଁ ବୋଇଲେ ଏତେଟେ ପୁରା ଫଟକା ମାନେ ଫାଟୁଥିଲା ଯେ, ଯେନ୍ ସାଉଣ୍ଡଟା ହଉଥିଲା ଯେ କାଣା କି ଶୁନାବ, ପୁରା ମ୍ୟୁଟ୍ କଲି ଏଇଟା, ଆଉ ଭଏସ୍ ଓଭର୍ କରୁଛେଁ। ଆଉ ଠିକ୍ ପୂଜା କଲା ଟାଇମ୍ରେ ଛୁଆମାନେ ବି ଇଆଡ଼େ ସିଆଡ଼େ ହଉଥିସନ୍, ମାନେ ପଲାସନ୍ ସେମାନେ। କାଣା ଫଟକା ଫଟାବାର୍କେ ହେଲା, ଛୁଆମାନେ ଖେଲବାର୍କେ ବେଶୀ ଧ୍ୟାନ ଦେସନ୍। ତାପରେ ତାହାକୁ ଡାକି ଡୁକାକି ରଖିଥିସି, ସାଙ୍ଗେ ପୂଜା ପାଠଟା କର୍ମା, ତାର୍ ପରେ ଯିବ କହିକିରି। ଫିର୍ ବି ସେମାନେ ଫଟକା ଫୁଟେଇକରି ଆସି ସାରିଥିଲେନ ତାକର୍ ଦୁକାନୁ। ଆବାର୍ ତ ଯେନ୍ତା ଦୁକାନୁ ଆସିଲେ କି ଏନ୍ତା ଦୁଇ ଛୁଆ ବି ପଲେଇ ଆସିଲେ। ତାପରେ ଇଟା ଆରତି ଆମର୍ ସରଲା, ସବୁଆଡ଼େ ଘର ଯାକି ସବୁକୁ ଟିକେ ଆରତି ଦେଖେଇକରି ଆଏସି ବୋଲି ମୁଇଁ ଗଲି ହେଟା। ଆରତି ଦେଖେଇକରି ଆସ୍ଲି, ଆଉ ତାର୍ ପରେ ଇଟା ଦେଖୁନ୍, ଭୋଗ୍ ପ୍ରସାଦ ଚଢ଼ଉଛନ୍ ମା'ଙ୍କର୍ ପାଖେ ଯେନ୍ଟା। ଏଟା ଭୋଗ୍ ପ୍ରସାଦ ଚଢ଼େଇ ସାରଲା ପରେ ପୂଜା ପାଠଟା ଆମର୍ ଫେର୍ ସରଲା। ତ ଦେଖୁନ୍, ଆପଣମାନେ ବି ଦର୍ଶନ କରୁନ୍ ମା'ଙ୍କୁ। ଆଉ ଏଇଟା ସବୁ ପ୍ରସାଦ ମାନେ ଏନ୍ତା ପାଖେ ପାଖେ ଥୋଇ ଦେଇଛେଁ। ଭୋଗ୍ ପ୍ରସାଦ ଚଢ଼ା ଚାଲିଛେ। ଆଗକେ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍। ଆପଣମାନଙ୍କୁ ଆଶା କରୁଛେ ଭଲ୍ ଲାଗ୍ବା ଆଜିର ଭିଡ଼ିଓଟା। ତ ମୂଲନୁ ଶେଷ ତ ନିଶ୍ଚୟ ଦେଖୁନ୍ ଭିଡ଼ିଓକେ, ଟିକେ ଟିକେ ମଝିରେ ସ୍କିପ୍ କଲେ ବି ଚଲବା, ବାକି ଦେଖୁନ୍ ଆଜି ଦିୱାଲୀର ପୂଜାର ଭିଡ଼ିଓଟା। ତ ସାଙ୍ଗମାନେ, ପୂଜା ପାଠଟା ଆମର୍ ସରଲା। ତ ସାଙ୍ଗମାନେ, ଆମର୍ ପୂଜା ପାଠ ସରଲା। ଇହାଦେକା ଏଟା ଦିଆ ସବୁଆଡ଼େ ଜଲାମୁ, ଏଟା ଛୁଆମାନେ ଜଲଉଛନ୍। ସବୁଆଡ଼େ ନେମୁ। ଦେ, ମୁଇଁ ଛାଡ଼ି ଯାଉଥିଲି ତଲ୍ ଆଡ଼ୁ ଗୁଟେ। ତାପରେ ଇଟା ମୁଇଁ ଦେଖୁନ୍, ଏଟା ବାଟ୍ ମୁହଁଟା ନିକେ ଆସିଛେଁ, ଇନ ବୃନ୍ଦାବତୀ ମା ନ ଏଟା ଦିଆ ଜଲେଇ କରି ଯେନ୍ଟା ରଖି ଦଉଛେଁ। ତାପରେ ରଙ୍ଗୋଲି ଦେଖୁନ୍, ସୁନ୍ଦର ଭାବେ ଇଟା ସବୁ ଛୁଆମାନେ ମିଶିକରି ରଙ୍ଗୋଲିର ଡିଜାଇନଟା ବନେଇଛନ୍, ବହୁତ ହି ବଢ଼ିଆ ବନେଇଛନ୍। ଆଉ ମୟୂରର ଡିଜାଇନ ବନେଇଛନ୍, ଦେଖିପାରୁଥିବେ। ଆଉ ଇଟା ଫଟକା ଫଟେଇ ଫଟେଇ କିନି ଆଉ ରଙ୍ଗୋଲିକେ ପୁରା ବିଗଡ଼େଇ ଦେଇଛନ୍ ସବୁ ଏଇଟା। ସେ ଜାଗା ନୁ ହିଁ ଦିଆ ମାନେ ଜଲୁଥିଲା ବେଲେ ନେଇ ନେଇ ଫଟଉଥିଲେ କିନି, ତ ପୁରା ଅସ୍କଟ କରିଦେଲେ। ତାପରେ ଏଇଟା ଉପରକେ ଆସିଲି ମୁଇଁ, ଆହାନିକା ଏଇଟା ଯାଉଛେ ମୁଇଁ। ଦେଖୁନ୍, ଏଇଟା ପାହୁଁଜରେ ଅଧା ଏଟା ଦିଆ ଜଲେଇ ସଖିଥିଲି ନ, ଆଉ ଏଇଟା ଅଧା ଜଲାଲା ବେଲକେ ଯେନ୍ଟା ଭିଡ଼ିଓଟା କଲି। ଆଉ ଛୁଆମାନେ ଛାତ୍ ଉପରକେ ଯାଇଥିଲେ ଫଟକା ଫଟାବାର୍ ଲାଗି, ଆଉ ମୁଇଁ ଏଇଟା ସବୁ ଆଡ଼କେ ଦିଆ ସଜେଇ ଦଉଛେଁ। ଦିଆଲି ଦିନେ ନା ଗୁଟେ ଦିନ ଯେନ୍ଟାକି, ଆଉ ଗୁଟେ ଦିନ କାଣା, ଆମର୍ନ ତ 3 ଦିନ ଯେନ୍ଟା ମାନସୁଁ କହ, 3 ଦିନ ନାଇଁ, ଗୋବର୍ଦ୍ଧନ ପୂଜା ତକ୍ ପୁରା ଦିଆ ଜଲା ହେସି। ତ ପୁରା ଏତେ ସୁନ୍ଦର ଲାଗ୍ସି ଘର୍ ମାନେ ଯେ ନାଇଁ କହ ତ, ସବୁଆଡ଼େ ଦିଆ ମାନେ ସଜେଇ ଥିସନ୍ କିନି, ଏତେ ସୁନ୍ଦର ଲାଗ୍ସି ଯେ ବହୁତ ବଢ଼ିଆ ଲାଗ୍ସି ପୁରା। ତାର୍ପରେ ଇଟା ଦେଖୁନ୍, ଛାତ୍ ଉପରକେ ଗଲୁଁ, ମାନେ ମୁଇଁ ଗଲି କହ ତ, ଛୁଆମାନେ ତ ଥିଲେ, ଆଉ ଛୁଆମାନଙ୍କର ବାପା ବୋଇଲେ ମୁଇଁ ଫଟକା ନାଇଁ ଫଟେନ, ମୁଇଁ ଶୁଇମି ବୋଇଲେ, ସେ ଶୁଇବାର୍ ଲାଗି ବୋଇଲେ। ତାର୍ପରେ ଇଟା ମୁଇଁ ସରସରି ଜଲାବାର୍ ଲାଗି ଯେନ୍ଟା ଲାଗି ପଡ଼ଲି। ଦେଖେତି, ଦେଖେତି। ହ୍ୟାପି ଦିୱାଲୀ ସାଙ୍ଗମାନେ ସମକୁ। ଆଉ ଦେଖୁନ୍, ମୋର୍ ଫଟକା ଜଲାବାଟା ନାଇଁ, ଇଟା ସରସରି ହିଁ ଜଲାସି ମୁଇଁ, ଆଉ ଅଲଗା କିଛି ନାଇଁ। ଆଉ କାଣା କହେସନ୍ ସେ ଗୋଲ ଗୋଲ କିନି ସେଟାକେ? ଚକରି। ଚକରି, ହଁ, ଚକରି। ଆଉ ଫୁଲଝଡ଼ି। ଆଉ ଫୁଲଝଡ଼ି, ବସ୍। ଏ ମା, ଏ ଦେ, ଦେଖ, ଏ। ଆହା ଦେଖ, ଇଟା ସ୍ନେହାର ଟାଇମ୍ ଆସିଛେ, ଚକରି ଜଲାବାର୍, ଜଲଉଛେ ରେ ବୁଆ। ହଁ, ମତେ କେନ୍ତା ବତାଲୁ, ହେନ୍ତା ଜଲା ନ। ହେନ୍ତା ତ କରୁଥିଲି, ଏନ୍ତା ସିଧା କର ନ ଲାଇଟର କେ। ସିଧା କର, ହଁ, ହେନ୍ତା। ହେନ୍ତା କର। ଦେଖ ତ, ଲାଇଟର ଥି ଜଲେଇ ଜଲେଇ ହାତ ପଛେ ଜଲି ଗଲାନ, ଇ ଚକ୍ରି ନା ଜଲବାର ରେ ମା, କାଏଁ ଚକ୍ରି। अब जलेगा। अरे! देखे, लास्ट फटेगा बोली ना मैं। ଏ ମା ଗୋ, ଜଲା ରେ। ୱାଓ, ଦେଖି ପାରୁଥିବେ ଆକାଶର ଭିଉଟା ଦେଖୁନ୍। ଏଟା କାଣା ବୋଲସନ୍ ରେ ଯାଉଛେ ଏଟା? କାଁ ଫଟକା ବୋଲସନ୍ ଏଟା? ଫଟକା ତ ନୁହେଁ, ସେ ଦିଆ ବୋଲ। ଲାଇଟ୍, ଲାଇଟ୍, ରକେଟ୍ ଚଲୁଛେ। ଏନ୍ତା ସେ ଦିଆ ବାଗି ଜଲେଇ କରି ଯେନ୍ ଉପରକେ ଉଡ଼ାସନ୍ ଯେ ହେଟା, ଏଟା ଯାଉଛେ। ଦେଖୁନ୍ କେତେଟା ଯାଉଛେ, ଦେଖୁନ୍ ଦୁଇଟା। ଆଉ ପୁରା ଦେଖି ପାରୁଥିବେ ଫଟକା ଏତେ ଫୁଟା ହଉଛେ ଯେ ସବୁଆଡ଼େ କେନ୍ତା ଧୂଆଁ ଧୂଆଁ ହେଇଛେ। चुटपुट हर पूरा चटपट हो गइस, ହେଁ? ଚୁଟପୁଟ ହର୍ ଚଟପଟ हो गइस। ସବୁଆଡ଼େ ପୁରା, ହେଁ? କାଣା? ଚଟପଟା? ନାଇଁ, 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 ମୁଇଁ ନି ଜଲାଁ ରେ ବୁଆ। ତ ସବୁଆଡ଼େ ଧୂଆଁ ଧୂଆଁ, ମାନେ କି ଏତେ ଫଟକାର ଧୂଆଁରେ ପ୍ରଦୂଷଣ ଫੈଲୁଛେ, ଦେଖି ପାରୁଥିବେ ପୁରା। ଲେକିନ୍ କାଁ କର୍ମା, ଦିୱାଲୀ ଦିନେ ତ ସମସ୍ତଙ୍କର ସଉକ ଥିସି ଫୁଟାବାର୍। ସତର୍କ ହେଇକରି ଫୁଟାବାର୍ ରେ। ଦେଖୁନ୍, ଫୁଟଉଛନ୍, ଦେଖୁନ୍, ସବୁଆଡ଼େ କାଁ କାଁଟା ଫେର୍ ଫଟଉଛନ୍ ଛୁଆମାନେ। ମତେ ଯେ ଡର ଲାଗୁଛେ ବୁଆ। ଇଟା କାଣା ରେ? ଇଟା ବି ଚଟପଟ ଏ। ଚୁଟପୁଟ ପରେ ମା, ଇଟା ଦେଖ। ଏ ବୁଆ, ଜୀବନ ଯିବା ରେ ବୁଆ। ଚୁଟପୁଟ। ଫଟ, ଫଟ, ଫଟ। ଫାଟୁଛେ ଦେଖୁଥିବ। ତ ସାଙ୍ଗମାନେ, ଦିୱାଲୀ ମନଉ ମନଉ ଫଟକା ଜଲାବାର ତକ୍ ପୁରା 11 ବଜିଗଲା। ତାପରେ ଆସିକରି ଖାନା ପିନା ଯେନ୍ଟା ପୁରୀ ଆଉ ଖିରି, ତାରପରେ ପନିର ତୁନ୍ ସବୁଟା ଖାଇ ଖୁଆ ସାରଲୁ। ଛୁଆମାନେ ବି ଶୋଇବାର୍ ଲାଗି ଗଲେନ। ଆଉ ମୁଇଁ ଏଇଟା ଯେନ୍ଟା କି ସଙ୍କଲା ପଟଲା ସବୁ କରିନଥିଲି, ସବୁଆଡ଼େ ସବୁ ଜିନିଷଟା ଯେନ୍ଟା ପଡ଼ିଥିଲା, ତ ସଙ୍କଲା ପଟଲା କରି ସାରିଲି। ତାରପରେ ଭାବଲି ଆପଣଙ୍କ ସାଙ୍ଗେ ଟିକେ କଥା ହେଇଯାଏ। ଆଉ 12 ବଜିଗଲାନ। ଆଉ ଯୋଉ ଲାଇଭ୍ ନାଇଁ ବସି ପାରେନ, ମାନେ ବସମି ବୋଲି କହିଥିଲି, ଲେକିନ୍ ନାଇଁ ବସି ପାରିଲି। 12 ବଜିଗଲା, କାଣା ବସବୁ? ତ ଗୋଟେ ପୁରା ଅଧା ବିଧା। ତ ଠିକ୍ ଅଛି, ଆଶା କରୁଛେଁ ଆପଣମାନଙ୍କୁ ଆଜିର ଆମର ଦିୱାଲୀ ପୂଜାର ଭିଡ଼ିଓଟା ଭଲ୍ ଲାଗିଥିବା। କେନ୍ତା ଲାଗଲାଟା ଆପଣମାନେ କହିବେ। ମୁଲନ ଶେଷ ଭିଡ଼ିଓ ଦେଖବାର୍ ଲାଗି ନା ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ସବୁ ବଡ଼ମାନଙ୍କର ଆଶୀର୍ବାଦ ଥାଉ, ସାନମାନଙ୍କର ପ୍ୟାର ଏନ୍ତା ଥାଉ। ରଖୁଛେଁ, ଫିର୍ ଗୁଟେ ନୂଆ ଭିଡ଼ିଓରେ ନୂଆ କିଛି କଥା ସାଙ୍ଗେ ବହୁତ ଜଲ୍ଦି ଭେଟ ହେମା। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଉ ଆଜି ରାଏତ୍ ହେଲାନ ଯେହେତୁ, ମାନେ ସକାଳ ବି ହେଲାନ, ଗୁଡ୍ ନାଇଟ୍ ବି, ଗୁଡ୍ ମର୍ଣ୍ଣିଂ ବି, ବାଏ ବାଏ। ଖନ୍ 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 ତୋର ଚୁଡ଼ି ଖନକେ, ଛମ୍ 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 ବାଜେ ତୋ ପାଉଁଜି। ଖନ୍ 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 ତୋର ଚୁଡ଼ି ଖନକେ, ଛମ୍ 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 ବାଜେ ତୋ ପାଉଁଜି। ଚାଲି ରାଜହଂସୀ ରୂପ ରାଜ ଝେମା, ହସି ଦେଲେ ଜହ୍ନ ମାମୁଁ ଭାଣିଜୀ। ରଖିଦେଲି ହାତ ମୋର ତୁମ ହାତରେ, ଚାଲିବି ମୁଁ ବାଟ ମୋର ତୁମ ବାଟରେ। ଆରେ ଓ ମାହିରେ ଦେଲୁ ତୁ ଛୁଇଁରେ ଦିୱାନା ହେଇଗଲି। ଦିନ ହେଲା ରଙ୍ଗୋଲି, ରଙ୍ଗୋଲି, ରଙ୍ଗୋଲି। ରାତି ହେଲା ଦିୱାଲି, ଦିୱାଲି, ଦିୱାଲି। ଦିନ।